ଆଏଜ୍ ରାଖୀ ପୁନି। ରାଖୀ ପୁନିଥି ଲୋକମାନେ ବହୁତଟେ ଉସତ୍ ଆନନ୍ଦ ହେସନ୍। ଝିଅମାନକର୍, ନାରୀ ଜାତି ଲାଗି ଗୁଟେ ବଢ଼େଟେ ଦିନ୍ ଏ ଆଜି ରାଖୀ ପୁନିଟା। ହେଲେ ଆଜି ଆମେ ଦେଖବାର୍କେ ଯେନ୍ ପାଉଛୁଁ, ଆଜିର୍ ସମିଆରେ ଓଡ଼ିଶାର ବରଗଡ଼ ଜିଲ୍ଲା ଝାରବନ୍ଦ ବ୍ଲକର ଜାଗା ଜାଗାନେ ମାଲ୍ ଜମି, ଆଁଟ୍ ଜମି ମାନକେ ଦେଖିଦେଲେ ପରିସ୍ଥିତି ପୁରା ଖରାପ୍। ଯାହାର ଯଦି ବୋରୱେଲ୍ ଅଛେ କି ପାନିର୍ ସାଧନ୍ ଅଛେ, ତାର୍ ତ କିଛି ପରିସ୍ଥିତି ଖରାପ୍ ନାଇଁନ। ହେଲେ ସରଗ୍ ଆଶ୍ରାଥି ଯେନ୍ମାନେ ଚାଷ୍ କରସନ୍, ଯେମାନକର୍ ବୋରୱେଲ୍ ସୁବିଧା ନାଇଁନ କି ମୁଡ଼ାର ସୁବିଧା ନାଇଁନ କି ଚୁଆଁର ସୁବିଧା ନାଇଁନ, ସେମାନକର୍ ଲାଗି ବହୁତଟେ ଦୁଃଖର୍ କଥା ଆଜି ଦେଖବାର୍କେ ମିଲୁଛେ ଯେ କେନ୍ସି ଡୁଲି ଥିଆରୁ ପାଏନ୍ ନାଇଁନ, ମାଏଟ୍ ଫାଟିକରି ପୁରା ଚେରେଙ୍ଗା ଚେରେଙ୍ଗା ହେଇଗଲାନ। ପହେଲା ପହେଲା ବର୍ଷା ବହୁତ ସୁନ୍ଦର ବର୍ଷା ହେଲା। ପହେଲା ପହେଲା, ପହେଲି ଅଷାଢ଼କେ ପୁରା ଲଗାତାର ଏନ୍ତି ବର୍ଷା ହେଲା ଯେ, ସେଥିରେ କିଛି ଲୋକ ଯେନ୍ ଆଗ ଚାଷ୍ କରି ଦେଇଥିଲେ, ବଉକ୍ ପାଇ ଯାଇଥିଲେ ଯେନ୍ମାନେ, ବତ୍ରି କହେସନ୍ ସେଟାକେ, ଖୁର୍ରା କହେସନ୍, ବତ୍ରି କହେସନ୍। ବତ୍ରି ଆଉ ଖୁର୍ରା ଆକ୍ତରିଆ ଯେନ୍ମାନେ ବୁନି ଦେଇଥିଲେ, ଇହାଦେ ଧାନ୍ ମାନେ ତାଙ୍କର୍ ଲହରୁଛେ ପୁରା। ଆରୁ ଯେନ୍ମାନେ ସେ ପହେଲା ବର୍ଷାର ପରେ ଅଛରା କରିକରି ବୁନବାର୍କେ ଚେଷ୍ଟା କରିଛନ୍ କି ବତ୍ରି କରିକରି ବୁନବାର୍କେ ଚେଷ୍ଟା କରିଛନ୍, ପଛେ ଯେନ୍ମାନେ ଚେଷ୍ଟା କରିଛନ୍ ବୁନବାର୍ ଲାଗି, ସେମାନକର୍ ଅଡ଼ୁଆ ହେଇଯାଇଛେ। କାରଣ ସେମାନେ ଯେତେବେଲେ ଅଛରା କରିକରି ଧାନ୍ଟା ବୁନିଛନ୍, ସେମାନେ ପାଏନ୍ ସାଙ୍ଗେ ସାଙ୍ଗେ ବାନ୍ଧି ନି ପାରନ୍। ପାଏନ୍କେ ଛାଡ଼ବେ ବେଲେ ଧାନ୍ଟା ଆଁକିର୍ବା। ଆଉ ଛାଡ଼ି ଦେଇଛନ୍ ଯେତେବେଲେ ପାଏନ୍କେ ଆଁକିର୍ବା ବୋଲି, ଆରୁ ସେତେ ଦିନୁ ପାଏନ୍ ନି ଆସି, ଡୁଲି ମାନେ ପରିଛା ସୁଖା। ବାନ୍ଧବାର୍କେ ଚେଷ୍ଟା କରିଛନ୍, ଘାଇମାନକେ ବାନ୍ଧିଛନ୍ ଭି, ହେଲେ ଘାଇମାନେ ବନ୍ଧା ହେଇଥିଲେ ଭି ସେହି ଆଁଟ୍ ଜମିନ୍ ମାନକେ, ମାଲ୍ ଜମିନ୍ ମାନକେ ପାଏନ୍ ନାଇଁନ। ବହୁତ ଦୁଃଖର୍ କଥା ଗୁଟେ ଇଟା ଦେଖବାର୍କେ ମିଲୁଛେ ଆମର୍ ଇ ଝାରବନ୍ଦ ଅଞ୍ଚଲ୍ ଥି ଜାଗା ଜାଗାନେ, ସବୁଠାନେ ସବୁ କ୍ଷେତେ ଏନ୍ତା ଏ ବୋଲିକିରି ନି କହେ ମୁଇଁ। ଆଜି ଆମର୍ ତକ୍ ଯାହା ସବୁ ସୂଚନା ଆସୁଛେ, ଆମେ ସେ ସବୁ ଜିନିଷ୍କେ ଆପଣମାନକର୍ ତକ୍ ପହୁଞ୍ଚାବାର୍କେ ଚେଷ୍ଟା କରୁଛୁଁ। ସବୁ ଟୋଟାଲ୍ ଏନ୍ତା ହେଇଛେ ବୋଲିକିରି ନି ସେ, କିଛି କିଛି ଜାଗା ଥି ଇ ପ୍ରକାର ଦୃଶ୍ୟ ଦେଖବାର୍କେ ମିଲୁଛେ ଯେ ଧାନ୍ ସୁନ୍ଦର ଦିଶୁଛେ ଧାନ୍। ସ୍କ୍ରିନ୍ରେ ମୁଇଁ ଧାନ୍ ଦେଖାବାର୍କେ ଚେଷ୍ଟା କରମି ଆଉ ଧାନ୍ର ତଲ୍କେ ଫେର୍ କ୍ୟାମେରା ନେଇକରି ଦେଖାବାର୍କେ ଚେଷ୍ଟା କରମି ଆପଣମାନକେ। ଧାନ୍ ଅତି ସୁନ୍ଦର ଦିଶୁଛେ ଧାନ୍। ହେଲେ ତଲ୍କେ ଯେତେବେଲେ ଆପଣମାନେ ଦେଖବେ, ଫାଟିକରି ମାଏଟ୍ ଆଁ ଫାରି ଦେଲାନ। ସେ ମାଏଟ୍ ଟାକି ରହିଛେ ଉପରକେ ଦେଖିକରି, ଆଁ ଫାରିକରି, ଯେ କେଭେ ବର୍ଷା ହେଲେ ମୁଇଁ ପାଏନ୍ ଟିକେ ପିଇମି ବୋଲିକରି ସେ ମାଏଟ୍ ଟାକି ରହିଛେ। ସେ ମାଏଟ୍ ଟାକି ରହେବାର୍ ସାଙ୍ଗେ ସାଙ୍ଗେ ଚାଷୀମାନେ ବି ଟାକି ରହିଛନ୍ ଯେ ବର୍ଷା କେଭେ ଆଏବା ଯେ ଆମର୍ ଖେତେ ପାଏନ୍ ହେବା ଯେ ଆମେ ଯେନ୍ ଲାଖ ଉଧାର ଧାର କରଜ କରିକରି ଚାଷ୍ଟା କରିଛୁଁ, ସେ ଚାଷ୍ର କିଛି ପରସେଣ୍ଟ ହେଲେ ଆମେ ଫିରିକରି ପାଏମୁ ବୋଲିକରି ଚାଷୀମାନେ ବି ଆଶ କରିଛନ୍। ହେଲେ ଇ ସମିଆକେ ବର୍ଷାର କିଛି ଦେଖା ନାଇଁନ, ବର୍ଷାର କିଛି ଦେଖା ଦର୍ଶନ ନାଇଁନ। ଫୁଟେ ଫୁଟେ ପଡୁଛେ, ଆସୁଛେ, ବର୍ଷା ନି ଆସବାର୍ ବୋଲିକରି ଆମେ ନି କହୁଁ, ଫୁଟେ ଫୁଟେ ପଡୁଛେ। ହେଲେ ବନେ ବର୍ଷିଲେ ତ ଖେତେ ଲାଗ୍ବା ପାଏନ୍। ଆରୁ ଆପଣମାନକେ ତ ଜନା ଅଛି, କେନ୍ତେ ବର୍ଷିଲେ ଖେତେ ପାଏନ୍ ଲାଗ୍ସି। ଆପଣମାନକୁ ସେ କଥାଟା ଅଜଣା ନାଇଁନ। ତ ସେ ଖେତେ ପାଏନ୍ ଲାଗବାର୍ ତକ୍, ସେ ଖେତେ ପାଏନ୍ ରହେବାର୍ ମିତାର୍ ବର୍ଷାଟେ ନି ଆଏବାର୍। ତ ଇଥିର୍ ଲାଗି ଇ ଅଞ୍ଚଲର ଚାଷୀମାନେ ବହୁତ ଚିନ୍ତିତ, ବହୁତ ଚିନ୍ତାରେ ପଡ଼ିଯାଇଛନ୍ ଆଜି। ପାଏନ୍ ଆଏବା ତ କି ନି ଆସେ, ଏନ୍ତେ କରି କରି ଖରଲେଇ ଦେବା କେଁ? ଇଟା ଚଷାମାନେ ବେଲବୁଡ଼ିଆ ଯେତେବେଲେ ଖେତୁ ଖଲାଥୁ ସବୁଆଡ଼ୁ ଯେତେବେଲେ ଆସିକରି ହାୟ ସୁଖେ ପର୍ଛିମାନକେ, ଘରର୍ ପର୍ଛିମାନକେ ଗାଁ ଭିତରେ ଗଦା ଗଦା ହେଇକରି ବସସନ୍, ସେଠାନେ ଚର୍ଚ୍ଚା ହଉଛେ। ପହେଲା ପହେଲା ତ ବହୁତ ବଢ଼ିଆ ବର୍ଷା ଆସ୍ଲା। ସେଥିରେ କିଛି ଲୋକ ଜୁଆ ପାର୍ ବାଗେ ଯେନ୍ମାନେ ଆଗରୁ କରିଦେଇଥିଲେ ଚାଷ୍, ସେ ଡୁଲିରେ ଇହାଦେ ବି ଅଛେ ପାଏନ୍। ସେମାନେ ଆଗରୁ ପାଏନ୍ ବାନ୍ଧି ଦେଇଥିଲେ, ଆଗରୁ ଖୁର୍ରା ବୁନିଛନ୍, ପାଏନ୍ ବାନ୍ଧି ଦେଇଛନ୍ ବେଲେ ସେ ଡୁଲିମାନକେ ସେ ଖେତ୍ରେ ଇହାଦେ ବି ପାଏନ୍ ଅଛେ ତେ। ହେଲେ ଯେନ୍ମାନେ ପଛେଇ ଗଲେ, ଅଛରା କରବାର୍କେ ପଛେ ଚେଷ୍ଟା କଲେ, ସେମାନେ ବାନ୍ଧି ନି ପାରଲେ ପାଏନ୍କେ। ବାନ୍ଧି ଦେବେ ଯଦି ବେଲେ ଧାନ୍ ନି ଆକ୍ରେ, ତାକର୍ ଚାଷ୍ ନି ହେଇପାରେ। ପାଏନ୍ ତ ଆସୁଛେ, ଏନ୍ତା ଆଏବା ନ ପାଏନ୍ ବୋଲିକରି ଯେନ୍ମାନେ ପାଏନ୍କେ ଢିଲି ଦେଲେ, ସେମାନକର୍ ଅଡ଼ୁଆ ଇହାଦେ ବଢ଼ି ଯାଇଛେ। ତ ଆମେ ଥମ୍ବନେଲ୍ରେ ଲିଖିଛୁଁ ଆପଣମାନକର୍ ଜାନବାର୍ ଲାଗି ଯେ ମରୁଡ଼ି ସଂକେତ। ମରୁଡ଼ିର ସଂକେତ ବୋଲିକିରି ଇଥିର୍ ଲାଗି ଆମେ ଲିଖିଛୁଁ। ଦେଖୁନ୍, ମରୁଡ଼ିର ଶିକାର କିଛିଟା ଚାଷୀ ହେବେ, ଅଧାରୁ ଅଧିକ୍ ଚାଷୀ ପଛେଇ ଯାଇଛନ୍ ଏସୁର୍। ଆମେ ଯେନ୍ ପ୍ରକାରେ ସୂଚନା ପାଉଛୁଁ, ଯେନ୍ ପ୍ରକାରେ ଲୋକଙ୍କୁ ପଚରେଇକିରି ବୁଝବାର୍କେ ଚେଷ୍ଟା କରୁଛୁଁ, ଜନସାଧାରଣ ଯେନ୍ଠାନେ ଚର୍ଚ୍ଚା କରୁଥିସନ୍ ସେ ଜିନିଷ୍, ସେଠାନେ ଆମେ ଚର୍ଚ୍ଚା କରବାର୍କେ ଚେଷ୍ଟା କରୁଛୁଁ, ସେ ତାଙ୍କର୍ ଚର୍ଚ୍ଚାରେ ସାମିଲ୍ ହେବାର୍କେ ଚେଷ୍ଟା କରୁଛୁଁ ଯାଇକରି। ତ ଆମେ ଜାନବାର୍କେ ପାଉଛୁଁ ଯେ ଅଧାରୁ ଅଧିକ୍ ଚାଷୀ ଚାଷ୍ରେ ଏସୁ ଇ ପ୍ରକାର ହେଇଛେ। ଝାରବନ୍ଦ ଅଞ୍ଚଳରେ, ଝାରବନ୍ଦ ବ୍ଲକ୍ ଅଞ୍ଚଳରେ ବୋଲିକରି ଆମେ ଶୁନବାର୍କେ ପାଉଛୁଁ, ଦେଖବାର୍କେ ପାଉଛୁଁ। ତ ଯଦି ଇ ପ୍ରକାର ହେବା ଆରୁ ପାଏନ୍ ନି ଆଏବା, ଏନ୍ତି ବୁନ୍ଦେ ଅଛରେ କରି ଯଦି ଖରଲେଇ ଦେବା ବେଲେ ଯେନ୍ ଜମିନ୍ ମାନେ ଇହାଦେ ଫାଟି ଗଲାନ, ମାଏଟ୍ ଫାଟି ଗଲାନ, ସେ ଜମିନ୍ ମାନକର୍ ଚାଷ୍ ହେବା କେଁ? ଆପଣମାନକର୍ ତକ୍ ଗୁଟେ ପ୍ରଶ୍ନ ଆଜି ଆମେ ପହୁଞ୍ଚାବାର୍କେ ଚେଷ୍ଟା କରୁଛୁଁ। ସେ ଚାଷ୍ ହେବା କେଁ? ନାଇଁ ହୁଏ। ଆମକେ ଲାଗୁଛେ ନାଇଁ ହୁଏ। ଆପଣମାନକୁ କାଣା ଲାଗୁଛେ, ସେଟା ଆପଣମାନେ ଟିକେ କମେଣ୍ଟ କରିକରି ଜଣାବାର୍କେ ଚେଷ୍ଟା କରବେ। ସେ ବନେ ବର୍ଷା ଗୁଟେ ହେବା ଯଦି, ଇ ଡୁଲି ସେ ଡୁଲି ପାଏନ୍ ହେଇଯିବା, କି ଡୁଲି ଥି କମ୍ ସେ କମ୍ ପାଏନ୍ ରହିଯିବା, ମଢ଼ିଯିବା, ତ ସେ ଧାନ୍ର କିଛି ନା କିଛି ଗୁଟେ ରହିଛେ ଆଶ୍ ହେବା ବୋଲିକରି। ଆଉ ଯଦି ପାଏନ୍ ନି ଆଏଲା, ଇଟା ଫୁରେ ଫୁରେ କି ବୁନ୍ଦେ ବୁନ୍ଦେ କରିକରି ଏନ୍ତେ ଖରଲେଇ ଦେଲା ବର୍ଷାଟା, ବେଲେ ସେ ଅଧାରୁ ଅଧିକ୍ ଯେନ୍ ଚାଷୀ ଅଛରା କରିକରି ଧାନ୍ଟା କରିଛନ୍, ସେମାନକର୍ ଲାଗି ସମ୍ପୂର୍ଣ୍ଣ ମରୁଡ଼ି ହେଇଯିବା। ତ ଇଥିର୍ ପ୍ରତି ଆମେ କାହାକେ କହେମା? କାହାକେ କହେମା? ଆମର୍ ସ୍ଥାନୀୟ ପ୍ରଶାସନ ଯଦି ଇଥିର୍ ପ୍ରତି କିଛି ଯଦି ଅଛେ ସୁବିଧା ସୁଯୋଗ ଚାଷୀମାନକର୍ ଲାଗି, ବେଲେ ଟିକେ ଧ୍ୟାନ ଦେବେ। ଆପଣମାନକୁ ଆମେ ଅନୁରୋଧ କରୁଛୁଁ, ଆଜିର୍ ଇ ଭିଡ଼ିଓ ମାଧ୍ୟମ ଥି ଆମେ ଧ୍ୟାନ ଦେବେ ଟିକେ ଅନୁରୋଧ କରୁଛୁଁ। ଯଦି କିଛି ଅଛେ, ଇତାର୍ ପ୍ରତି କିଛି ଯଦି ଅଛେ, ଆଉ ନାଇଁନ ବେଲେ ତ ସରଗ ଆଶ୍ରା ଲୋକ ସରଗକେ ଆଶ୍ରା କରିଥଉନ୍ କହେଲେ ସରଗକେ ଆଶ୍ରା କରିଥିବେ। ଆଉ ସେନ୍ତେ ଏକା ଚାଷୀମାନେ ସେ ଯେନ୍ ଲୋନ୍ଟା ଆନିଛନ୍, ଧାନ୍ଟା କମେଇଛନ୍, ସେ ଲୋନ୍ଟା ଆରୁ ଛୁଟି ପାରବେ କେଁ? ଆପଣମାନେ ଚିନ୍ତା କରୁନ୍ ତ। ଧାନ୍ ଯଦି ସେନ୍ତେ ହିଁ ମରିଯିବା, ସେନ୍ତେ ବୁନିଛନ୍, ଧାନ୍ ଚାଷ୍ କରିଛନ୍, ସେନ୍ତେ ହିଁ ଯଦି ଖେତେ ଏକା ଧାନ୍ ମରିଯିବା, ଖେତେ ଏକା ରହିଯିବା ସେ ଧାନ୍ଟା, ଯେନ୍ ଧାର୍ କରଜ୍ ଆନିକରି ଚାଷ୍ କରିଛନ୍, ତ କେନ୍ତେଇକରି ସୁଝବେ ଆରୁ କେନ୍ ମାନସିକ ନେଇକରି ଆଏବା ବର୍ଷ ଫେର୍ ଚାଷ୍ କରବେ? ଆପଣମାନେ ଟିକେ ଚିନ୍ତା କରୁନ୍। ତ ଆଏଜ୍ ଏତ୍କି ଥି ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ।